ମା ହଁ, ଇଂଲଣ୍ଡକେ ଯାଇଥିଲୁ ନୂଆ ଜିନିଷ୍ ଦେଖମୁ ବୋଲିକରି। ଆରୁ ମାହା କେନ୍ ଦେଖବ, ଖାଲି କ୍ରିକେଟ୍ ଖେଲବାର୍ ଲାଗି ପାଏଲୁନ। ନୂଆ ନୂଆ ପିଜ୍ଜା ବର୍ଗର ଖାଏବାର୍ ଲାଗି ଯାଇଥିଲୁ, ହେଲେ ନୋ ପିଜ୍ଜା, ନୋ ଫିଜ୍ଜା, ନୋ ଡିଜ୍ଜା ବୋଇଲେ। ଆନ୍ଧି ଖେଲର୍ ଭିକାରୀ ଭାବିଲେ ସଲେ ମାନେ। ଚଲେ ଗଲୁ ଯେ ହୋ ମାହା, ପହେଲା ସେ ୱେଲକମ୍ ସେକ୍ କଲେ ଯେ ପାର୍ରି ମେ ତାରେ ଢଁ ଢଁ ପାଡୁଥାନ୍, ୱେଲକମ୍ ସେକ୍ କରୁଥାନ୍ ସଲେ ମାନେ। ଆରେ କାଣା ଖେଲବ ହୋ ମାହା? ସେ ବୋଲର ପାଡ଼ଲା, ସେ ସ୍ୱିପର ପାଡ଼ଲା, ସଭେ ପାଡ଼ି ପାଡ଼ି ଗନ୍ଧେଇ ଦଉଛନ୍ ପଛଆଡ଼େ ଆର୍ କେଁ। ମାହା, ସିଜ୍ ମାନେ ପାର୍ରୁ କେନ୍ ହାଟା ହୁଏ ମାନେ। କାଁ କର୍ମା କହ, ଖେଲବାର୍ ତ ପଡ଼ବା, ହାରଲେ କାଁ କର୍ମା? ମୁଇଁ ତ ଏକଲା ପିଇଲି ହୋ, ଆର୍ ସଭେ କାଁ ହେଲେ ତାର୍ ଗାଏ ଚରି ଯାଇଥିଲେ ମତେ ଲାଗୁଛେ। ସଲେ ଡବା ଗୁରସ୍ ପିଇକରି କରି ପିରିଛେଁ, ହେତେ ବେଲେ ଭାବି ଦେଖ ହୋ। ମା ସେ କାର୍ କାର୍ ଗୁରସ୍ ପିଇକରି ପଲେଇ ଆଏସନ୍ ଯେ ମା କେଚି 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 ମା ଧୁଲେଇ ଦେସନ୍, ସେଟ୍ କରିଦେସନ୍। ସେ ମା ସେ ବୁମରା ହେଲା କି ଭଲ୍ କଲା, ପାଣ୍ଡିଆ ଫାଣ୍ଡିଆ ମାନେ ପାଞ୍ଚଟା ଛଅଟା ୱିକେଟ୍ ନେଲେ। ଇଟା ତ 3 ନମ୍ବର ଟେଷ୍ଟ ହେଇଗଲାନ। ଆରେ ଦୁଇଟା ଦୁଇଟା ଟେଷ୍ଟ ହାରିଗଲୁ ହୋ, ବାଧି ଯାଉଛେ ହୋ। ଏ, ମୁହଁ କେହାନୁ ମାକର ମତେ ନାଇଁ କର। ବତା କି କାଣା ତୋର କମି ଥିଲା, ତୋର ଟିମ୍‌ର କାଣା କମି ଥିଲା, ବତା। ହଁ, ସେ ବୁମରା ବୁମରି ମାନେ ବି ଇନଜର୍ଡ ହେଇଯାଇଥିଲେ ଆର୍ ଖେଲି ଖୁଲା ନି ପାରଥିନ। ମୁଇଁ ଦେଖ ଘାଏ ଘାଏ ବଲ୍ ବୁଲା ବେଇ ଦିଏ, କେନ୍ ଅଟା ଆଡ଼େ, କେନ୍ ଆଡ଼େ ଆଁଠେ ଡେଙ୍ଗର ଆଡ଼ୁ ପିଟବାର୍ ପଡ଼େ। ସେ କଭର ପଭର ଡ୍ରାଇଭ୍ ଖେଲଲେ ସେ ସଲେ ଷ୍ଟୁଆର୍ଟ ବ୍ରଡ ଆରୁ ଏଣ୍ଡରାସନ୍ କି ଆଣ୍ଡ୍ରଏଡ୍ ଯେଟା ଫୋନ୍ ଯିବା ଆସିକରି ଫିକି ଦିଅନ୍ ଯେ ଗୋଟେ ଖବଡ଼ନ୍ ଯେ ହୋ ମାହା, ଗାଣ ଫଟା ଖବଡ଼ା ଖବଡ଼ନ୍ ପୁରା ହୋ ମାହା, ପୁରା କାନ୍ଦି ପକାଏ ପୁରା ଯେନ୍। କେଡ଼େ କଷ୍ଟେ ଖେଲିଛେ ପୁରା ହୋ ମାହା। ମତେ ଟେଷ୍ଟ ଖେଲି ନି ଆସେ, ୱାନ୍ ଡେ ଖେଲି ଆସେ। ମୋର୍ ଜାଗାରେ ରୋହିତକେ ରଖଲେ ବହୁତ ଭଲ୍ ହେତା ହୋ। କାଁ ହେଲେ ଦେଖ, ଇହାଛେନ୍ ଆଧେ କିଲୋ ଭିକାରୀ ବୋଇଲେନ ମତେ, ହନୁ ମାକଡ଼ ବି ଭାବଲେନ ମତେ। ଆର୍ କାଣା ଖେଲମି କହ? ଆର୍ କେନା ଇଣ୍ଡିଆ ଆଡ଼େ ବି ନି ଖେଲବାର୍ କଥା, ଇଂଲଣ୍ଡ ଆଡ଼େ ଭଲ୍ ଅଛେ ହୋ। ହେଲେ ବେକାର ବି ଅଛେ ପାଡ଼ସନ୍।